ହାଏ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ଇଭିନିଂ। ମୁଇଁ ଆରତି, ଆମର ୟୁଟ୍ୟୁବ୍ ଚ୍ୟାନେଲ୍ କଳାହାଣ୍ଡି ବୋହୂକେ ଆପଣଙ୍କୁ ବହୁତ ସାରା ୱେଲକମ୍ କରୁଛେଁ। ଆର୍ ଆଜି ମୁଇଁ ହେନ୍ତା କିଛି ବ୍ଲଗ୍ ବି ନି ବନାବାର୍ କି କିଛି ନି, ଖାଲି ଆପଣଙ୍କର ସାଙ୍ଗେ ଟିକେ କଥା ହଉଛେଁ। ଆର୍ କାଏଁଥର ଲାଗି ଆଜି କଥା ହଉଛେଁ, ବ୍ଲଗ୍ ବନେଇ ପାରିଥିଲି, ବନେଇ ନି ପାରି, ସେଥିର୍ ଲାଗି ବୋଲି ନି ଅପଲୋଡ଼ କରବାର୍। ଆର୍ ଆଜି ହଉଛେ 15 ତାରିଖ। ଆଜି କି ନିକି, ଆଜି ମୋର୍ ଲାଗି ବହୁତ ଭଲ୍ ଦିନ୍ ଆଉ ବଢ଼ିଆ ଦିନ୍। ଆର୍ ମୁଇଁ କେବେ ବି ନି ପାସରେ, କାଁ ହେଲା କି ଜାନିଛ ନା, ଏଇ କଳାହାଣ୍ଡି ବୋହୂ ୟୁଟ୍ୟୁବ୍ ଚ୍ୟାନେଲ୍ ମୁଇଁ ଆଜି ଦିନେ ଏକା ଅପଲୋଡ଼ କରିଥିଲି। ଆର୍ ଆଜି ଏକା ଆମେ କରିଥିଲି, ଆଜିକୁ ବର୍ଷେ ପୁରା ପୁରଲା। ଫାଷ୍ଟ ଭିଡ଼ିଓ ଆପଣମାନେ ଦେଖିଥିବେ ବି, ହେନ୍ତା ମୁଇଁ ଫେବୃଆରୀ 15 ତାରିଖ ଏକା ଅପଲୋଡ଼ କରିଥିଲି। ହଁ, ଆମେ ମୁଖିପଟା ଯେନ୍ ଯାଇଥିଲୁ ସେ ମୋର୍ ଭାଇ ସାଙ୍ଗେ। ଆଉ ଏ ଗୁଟେ ବରଷ ଭିତରେ ଆମେ ବେଶୀ କିଛି ଭିଡ଼ିଓ ତ ଅପଲୋଡ଼ ନେଇ କରିପାରେ। ଦେଖିଥିବେ, ମାତ୍ର କେତେକା 140 ଭିତରେ ହୋଇଥିବ। ସେତିଟା ଭିଡ଼ିଓ ଖାଲି ଛାଡ଼ି ପାରିଛେ। ଦେଖ, ଗୁଟେ ବରଷ ଭିତରେ ଏତେ ଭିଡ଼ିଓ ଛାଡ଼ିଛେ, ଫେର୍ ବି ଆପଣମାନଙ୍କର ଲାଗି ସପୋର୍ଟ କରିଛନ୍, ଆଶୀର୍ବାଦ ଲାଗି ମୁଇଁ ଏତେ ଦୂର ଆସିପାରିଛେଁ। ଏଇ ବର୍ଷେ ଏ ଭିଡ଼ିଓ ଛାଡ଼ଲା ଦିନ ଠାରୁ ମୁଇଁ ବହୁତ କିଛି ଆପଣମାନଙ୍କ ଠାରୁ ଶିଖବାର୍କେ ପେଇଛେଁ, ଆର୍ ନୂଆ ନୂଆ ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ବି ମିଲିଛେଁ, ଆର୍ ବହୁତ ଲୋକର୍ ସାଙ୍ଗେ ଜଣାଶୁଣା ବି ହେଇଛେଁ। ବହୁତ ଭିଡ଼ିଓ ଯେତେବେଲେ କରୁଛେଁ ମୁଇଁ, କରି ସିନା ନି ହେବାର୍, ମୋର୍ ଟାଇମ୍, ଦେହ ପାହା, ତାପରେ ସବୁ ବହୁତ କିଛି ଅସୁବିଧା ଲାଗି। ନି ହେଲେ ଯେତେବେଲେ ଭିଡ଼ିଓ କରେ ମୋର୍ ଟାଇମ୍ ଜଣା ନାଇଁ ଯାଏ, ଆର୍ ବହୁତ ବଢ଼ିଆ ବି ଲାଗୁଛେ। ତାପରେ କାଣା, ଏଇ ବର୍ଷେ ଭିତରେ ମୁଇଁ ଏତେ ଚାହୁଁଛେ, ଏତେ ଭିଡ଼ିଓ ଅପଲୋଡ଼ କରି କରି ବି କି ଆପଣଙ୍କ ସହାୟତାରେ ମୋର୍ ଭିଡ଼ିଓଟା ମନିଟାଇଜେସନ୍ ହେଇଯାଇଛେ। ମୋର୍ ମନିଟାଇଜେସନ୍ ହେବାରଟା ନେଇକି ନଭେମ୍ବର 10ରେ ହେଲା। ତାପରେ କେନ୍ତା କରି କାଣା କଲି, ମୁଇଁ ୟୁଟ୍ୟୁବରେ ଦେଖିକରି ଏକା ସବୁ ମନିଟାଇଜେସନ୍ ଅନ୍ କଲି। ମୋର୍ ମନିଟାଇଜେସନ୍ ହେବାର୍ କି ନାଇଁ, ମୋର୍ 1100 ସବସ୍କ୍ରାଇବର୍ କରବାର୍ ବହୁତ କଷ୍ଟ ଲାଗଲା, ବହୁତ ଭିଡ଼ ଲାଗଲା। ତାପରେ ଯେତେବେଲେ 1200 ହେଲା, ତାପରେ ତ ଧୀରେ ଧୀରେ ବହୁତ ହେଲା। ଏବ୍ ତକ୍ ମୁଇଁ ତ ହ୍ୟାଙ୍ଗ କରିଦେଇଛେଁ, ନେ ସବସ୍କ୍ରାଇବର୍ଟା ନାଇଁ ଦେଖାବା, ବାକି ନି ହେଲେ ମୋର୍ ହେଇଯାଇଛନ୍ 2700 ସବସ୍କ୍ରାଇବର୍। ସବସ୍କ୍ରାଇବର୍ ହେଇଯାଇଛନ୍ ସତ୍, ବାକି ଆପଣମାନେ ତ ଦେଖୁଥିବେ ମୋର୍ ଭିଡ଼ିଓ ମାନେ, ସେତେ ଭିଅର୍ ନି ହେଇପାରବାର୍। ୱାଚ୍ ଆୱାର୍ ବହୁତ ଆଗରୁ ପୁରି ଯାଇଥିଲା ଅଗଷ୍ଟରୁ। ହେଥିର୍ ଲାଗି ବୋଲି ଯେନ୍ତା ଏତେ ଦୂର ତ ଆପଣମାନେ ମୋର୍ ସହାୟତା କରୁଛନ୍, ସପୋର୍ଟ କରୁଛନ୍, ହେଥିର୍ ଲାଗି ଟିକେ ଭିଅର୍ ଟିକେ ବଢ଼ୁନ୍, ସେୟାର୍ ଟିକେ କରୁନ୍, ମୋର୍ ଭିଡ଼ିଓ ଦେଖୁଛନ୍। ଆରୁ ବହୁତ ବହୁତ ଧନ୍ୟବାଦ ଆପଣମାନଙ୍କୁ, ଏନ୍ତା ମତେ ସପୋର୍ଟ କରୁଥାଉନ୍ ଆରୁ ଆଗକେ ନଉଥାଉନ୍। ଆରୁ ବାସ୍, ଇ ସବୁ କଥା ମୁଇଁ ସେୟାର୍ କରବାର୍ କେ ଆପଣଙ୍କ ସାଙ୍ଗେ ଟିକେ କଥାବାର୍ତ୍ତା ହେଲି। ଆରୁ ଇ କଳାହାଣ୍ଡି ବୋହୂ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ହେଇଛେ, ଇ ସବୁ ଯେନ୍ ଇ କଳାହାଣ୍ଡି ବୋହୂ ମୋର୍ ଇ ନାଁ, ଚ୍ୟାନେଲ୍ ନାଁ ଦେବାରେ ତ ମୁଇଁ ତ କିଛି ବି ଭାବିନିଥି। ଆଜ୍ଞା ନିକେ ଇ ନାଁ ଦଉଁ, ଏନ୍ତା ନାଁ ଦଉଁ, ଯେତେବେଲେ ଆମର୍ ପରମ୍ପରା ସଂସ୍କୃତି ସବୁ ଇ ବୋହୂମାନଙ୍କରେ ସବୁ ଅଛେ ବୋଲି ଆରୁ ସେ ଏକା ନାଁ ଚୁଜ୍ କଲେ। ଆଉ ତାପରେ ଆମେ ଗୁଟେ ଆଲବମ୍ ବି ଛାଡ଼ିଛୁ, ଆପଣମାନେ ଦେଖିଥିବେ, ସେଟା ବି ଏକା ଆମେ ଏକା ଲେଖିଛୁଁ। ସେଟା ଟିକେ ସମସ୍ତଙ୍କର ଜଣାଶୁଣା କଳାହାଣ୍ଡିର, ଯେତେ ବି ମୁଇଁ ଟ୍ରାଏ କରୁଛୁ, ନେଇ କରିପାରବା ସିନା, କଳାହାଣ୍ଡିର ସଂସ୍କୃତି ପରମ୍ପରାକେ ଇଏ କରବାର୍କେ ଆଗକେ ବି ପ୍ରୟାସ ରହିଛେ, ସବୁ କିଛି ଦେଖାବାର୍ ଲାଗି। ମୋର୍ ଇ ଭିଡ଼ିଓ ବନାବାରେ ନିକେ ଖାଲି ମୋର୍ ଖାଲି କିଛି ପ୍ରୟାସ ନାଇନ, ଆପଣ ଜାନିଛନ୍ ମୋର୍ ପଛରେ ମୋର୍ ଶାଶ୍ ଶଶୁର୍ ବି ଅଛନ୍। ବୋଇଲେ ଏମାନେ ବି କିଛି ବି ଅବଜେକ୍ସନ୍ ନାଇଁ। ଆପଣମାନେ ତ ଜାନିଥିବେ ଆଗର୍ ଭିଡ଼ିଓରେ, ଶାଶ୍ ମା ତ ଖରାପ୍ ହେଇଗଲେନ, ନାଇଁ ହେଲେ ସେ ତ ସବୁବେଲେ ଚାହୁଁଥିଲେ ଭିଡ଼ିଓ ସାମ୍ନାର୍କେ ଆସ୍ବାର୍କେ। ଆରୁ ଭଲ୍ ବି ଲାଗୁଥିଲା ମତେ ତାଙ୍କୁ ଭିଡ଼ିଓ କରବାର୍କେ, ତାଙ୍କୁ ବି ବହୁତ୍ ଭଲ୍ ଲାଗୁଥିଲା। ତା ଛଡ଼ା ଆଜ୍ଞା, ଆମର୍ ଚିଲୁ ପିଲି ମାନେ ବି ମେନ୍ ଅଛନ୍। ଯେନ୍ ଜିନିଷ୍ ବି କଲେ ଯେ ବି ହଉ, ଆପଣମାନେ ଜାନିଥିବେ, ଘରର୍ ସମସ୍ତେ ଯେ ବି ହଉ ଗୁଟେ ଠିଆ ହେବାର୍ ଅଛେ। ତାପରେ ଦେଖାଯାଉ ମୁଇଁ କେତେ ଇଏ କରିପାରୁଛେଁ, ଆପଣମାନଙ୍କୁ କେତେ ମନ୍ ଜିଣି ପାରୁଛେଁ। ଏନ୍ତା ନାଇଁ କି, ଯେ ଜିନିଷ୍କୁ କହି ଜାନ୍ଲେ କଥା ସୁନ୍ଦର୍, ଗଢ଼ି ଜାନ୍ଲେ ଘର୍ ସୁନ୍ଦର୍, ସେନ୍ତା ଟାଇପ୍ର। ମୁଇଁ ଯଦି ଆପଣଙ୍କୁ ଯଦି ଭଲ୍ ଏନକରେଜ୍, ଭଲ୍ କରି ଯଦି ଭିଡ଼ିଓ ଦେଇପାରୁଛେଁ ବେଲେ ଭିଡ଼ିଓ ବହୁତ୍ ସୁନ୍ଦର୍ ହେବା, ଆପଣଙ୍କୁ ବହୁତ୍ ବଢ଼ିଆ ଲାଗ୍ବା, ଭଲ୍ ଲାଗ୍ବା। ମୁଇଁ ଜାଣୁଛେଁ ମୋର୍ ଭିଡ଼ିଓ ହେତେ ବି ଇଏ ନି ହେଇପାର୍, କାଁ କରବେ, ସେ ମୁଇଁ କରି ନି ପାରବାର୍, ବାକି ଧୀରେ ଧୀରେ କରବା। ଆଉ ବାସ୍। ମୋର୍ ଭିଡ଼ିଓ ତ ମନିଟାଇଜେସନ୍ ହେଇଯାଇଛେ। ସେଟା ଆପଣଙ୍କୁ ଜଣାମି। ତାପରେ ମୁଇଁ ବହୁତ ଜଲ୍ଦି ଆର୍ କେତେ ଦିନ ଭିତରେ ମୋର୍ ପାଖ୍କେ ମନି ଆସବାର୍ ଅଛେ, ସେଟା ଯେବେ ବି ଆସବା, କେତେ ମିଲୁଛେ ଯେ ସେଟା ଆପଣମାନଙ୍କୁ ଜଣାମି। ବାସ୍, ଆପଣମାନେ ମୋର୍ ସାଥ୍ ଦଉନ୍। ଆର୍ ମୁଇଁ ଆଜି ମୋର୍ ଆପଣଙ୍କ ସାଙ୍ଗେ କଥାବାର୍ତ୍ତା ଏତ୍କି ରଖୁଛେଁ। ବହୁତ ମାନେ ଗୋଟେ ବରଷ ପରେ ଏକା ଏତେ ମୁଇଁ କଥା ହେଇପାରୁଛେଁ ବୋଲି ଭାବୁଛେଁ ଏ କ୍ୟାମେରା ସାମ୍ନାରେ। ସେନ୍ତା ହେବାର୍କେ ପଡ଼ବା। ମୁଇଁ ସେତକର୍ ବି ନି କରିପାରୁଥି, ଖାଲି ତ ଭ୍ଲଗ୍ ବନାବାର୍କେ ବ୍ୟସ୍ତ ବୋଲେ ଯେନ୍ତା ଭିଡ଼ିଓ ମୁଇଁ କରିପାରସି ସେତ୍କି। କଥା ହେବାର୍କେ ବି ହେତେ ଇଣ୍ଟରେଷ୍ଟ ନି ଦଉଥି, କହିଲେ ସିନା ହେବା। ଭିଡ଼ିଓ ବନାବାର ଆଗରୁ ଆପଣଙ୍କ ସାଙ୍ଗେ ଟିକେ କଥା ହଉଥିଲି। ବାକି ଖାଲି ଭିଡ଼ିଓ ନି ବନାଲେ ନି ହୁଏ, ଖାଲି ମଝିରେ ମଝିରେ କଥା ବି ହେବାର୍କେ ପଡ଼ବା। ଆରୁ ମୋର୍ ଆଜି ଏଥର ଲାଗି ତ ଜାନଲି କାଏଁଥିର୍ ଲାଗି ଆପଣଙ୍କ ସାଙ୍ଗେ କଥା ହଉଛେଁ। ଗୋଟେ ବରଷ ପୁରଲା। ଆରୁ ଇ ଭିତରେ ମନିଟାଇଜେସନ୍ ହେଇଛେ, ଆର୍ କାଣା ଶିଖ୍ଲି, ବହୁତ କିଛି ଶିଖବାର୍କେ ମିଲଲା, ସେଥିର୍ ଲାଗି ବୋଲିକରି ଆପଣଙ୍କ ସାଙ୍ଗେ ଟିକେ କଥା ହେଲି। ଭଲ୍ ଲାଗିଲା ମୋର୍ ଏଇ ଛୋଟିଆ କଥାବାର୍ତ୍ତା ବେଲେ ପ୍ଲିଜ୍ ଲାଇକ୍ ଟିକେ କରବେ, ସେୟାର କରିବେ, ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ଆରୁ ଆପଣମାନେ ମୋର୍ ସାଙ୍ଗେ ସବୁବେଲେ ସପୋର୍ଟ କରୁନ୍। ରଖୁଛେଁ।